ଆଜି ଆମେ ବନାମା ମାଟି ହାଣ୍ଡି ମଟନ୍ ପିଓର ଦେଶୀ ଷ୍ଟାଇଲରେ। ପୁରା ଗାଁ ମାନକେ ଯେନ୍ତା ବନାସନ୍ ନା, ପୁରା ହେନ୍ତା ହିଁ ବନା ହେଇଛେ। ତ ସବସେ ପହଲା ତ ଇଟା ଖସି ମାଂସ, ଯେନ୍ଟା କି ମାନେ ଭାଗ୍ କରସନ୍ ଗାଁ ମାନକେ ଦେଖିବେ। ତ ଇଟା ନୂଆଖାଇ ବେଲେ ଇଟା ବାସି ବେଲକେ କରା ହେଇଥିଲା, ମରା ହେଇଥିଲା। ତ ଆମେ ବି ଗୁଟେ ଭାଗ୍ ଆନିଥିଲୁ। ଇଟା କେଜେ ଉପରେ ହେବା, 1.5 କେଜି ତକ୍ ହେଇଯିବା, କେଜି 1.5 କେଜି ହେଇଯିବା ଆରାମସେ। ତ ମାଲ୍ ମସଲା ସବୁ ରେଡ଼ି କରିଦେଲୁ। ତାପରେ ସେଟାକେ ଆଗେ ଆମର୍ ଭଲ୍ କରି ଧୁଇଦେଲେ ପୁରା ସଫା କରି। ଇଟା ଦେଖ, ରକ୍ତି ପୁଟା ଲାଗି ବି ଇଟା କରାହେଇଛି। ଚର୍ବି ଟିକେ ଟିକେ ଦେବେ ନା, ବହୁତ ହି ବଢ଼ିଆ ଲାଗ୍ସି ପୁରା ଦେଖିବେ। ଏଇ ରକ୍ତି ପୁଟା ଭଜାରେ ଦେବେ। ତ ଇଟା ପୁରା ଫୁଲ୍ ରେସିପି ଭିଡ଼ିଓ ଯିବା। ତ ସବସେ ପହଲା ପାନି ଗରମ କରି କରି ସେଥିରେ ନୁନ୍ ଆରୁ ହଲ୍ଦି ଟିକେ ଦେଇକରି ଗରମ କରିଦେନୁ। ତାପରେ ଏଇଟା ଯେନ୍ ରକ୍ତି ପୁଟା ପୁଟି ସବୁ ଯେନ୍ ଧୁଆ ହେଇଥିଲା, ସବୁକେ ଏଇଟା ଦେଇକରି ପୁରା ଗୁଟେ ହାଇରେ ସିଟି ଦେବେ ଆଉ ଗୁଟେ ଲୋରେ ସିଟି ଦେବେ। ଆଉ 5-10 ମିନିଟ୍ ତକ୍ ମଡ଼ିଥିବା ହେନ୍ତା ବେଲେ ପୁରା ମସ୍ତ ସିଝି ଯାଏସି, ବଢ଼ିଆ ହେସି। ଆଉ ନହେଲେ ଟିକେ ହାଟକୁଥିବେ ନ ବସିକରି। ତାପରେ ଏଇଟା ଦେଖ, କେତେ ମେହନତରେ ପୁରା କୁଟା କାଟି ଦେଇକରି, ଇଟ୍ ଉଟା ଦେଇକରି, କାଠ କୁଟା ଆନି ବୋଲେ କରି ଆମର୍ କାମବାଲିକେ ମସ୍ତ ଇଟା ପୁରା ଜଲେଇଛୁଁ। ବହୁତ ହି ମୁସ୍କିଲ୍ ହେ, ଧୂଆଁ ବି ପୁରା ଆଁଖିରେ ନା ପୁରା ଏକଦମ୍ ପଶି ଯାଉଥାଏ। ବହୁତ ମୁସ୍କିଲରେ ଜଲିଛେ ଇଟା, ବହୁତ ମେହନତ ହେ ସତେ ମାଟି ହାଣ୍ଡି ଚୁହ୍ଲାରେ ତାର୍ ମାନେ ରାନ୍ଧବାଟା। ତାପରେ ଦେଖ, ଏଇଟା ମାଲ୍ ମସଲା ସବୁ ରେଡ଼ି କରି ତ ଦେଇଥିଲୁ ନା। ତାପରେ ଏଇଟା ସୋରଷୋ ତେଲ୍ ଗୁଟେ ଗିନା ଦେଇକରି, କାଏଁ ଯେ ବେଲେ ମାଟି ହାଣ୍ଡିରେ ଟିକେ ତେଲ୍ ଜହ ଲାଗ୍ସି, ସୋରଷୋ ତେଲ୍ ଗୁଟେ ଗିନା ଦେଇକରି ସେଥିରେ ପିଆଜ, ବାରିକ କଟା ହୁଆ ପିଆଜ ଦେଇଦେଲୁ। ଆଉ ଭଲ୍ କରି ପୁରା ଲାଲ୍ ହେବା ତକ୍ ପୁରା ଭାଜିଦେଲୁ। ମୁଇଁ ବି ଟିକେ ଏଟା ଘାଣ୍ଟି ଘୁଣ୍ଟା ଲାଗୁଛେ। ଆଉ ଏତାର୍ ସ୍ୱାଦ୍ ନା ବହୁତ ହି ଭଲ୍ ଲାଗ୍ସି ପୁରା। ମୁଇଁ ଫୁଲ୍ ରେସିପି ଦେଇ ଦଉଛେଁ ତାର, କାଏଁ ଯେ ବେଲେ ଆଗରୁ ଭିଡ଼ିଓ ବନେଇଥିଲି, ଟିକେ ଟିକେ ରେସିପି ଦେଇଥିଲି, ଏଥିରେ ପୁରା ଫୁଲ୍ ଦେଇ ଦଉଛେଁ। ଆପଣମାନେ ବି ଜାନିପାରବେ କେନ୍ତା କରି ବନେଇଥିଲୁ। ଆର୍ ସତରେ ବହୁତ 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 ଟେଷ୍ଟ ଲାଗୁଥିଲା ପୁରା ଏଟା। ତାପରେ ଇନ ଦିଆହଉଛେ ଅଦା, ଇଟା ସରି, ପିଆଜର ବଟା। ଏଟା ପିଆଜ ପହଲା କଟା କରି ଦିଆହେଲା, ତାପରେ ଏଟା ପିଆଜର ବଟା ଦିଆହେଇଛେ। ଇନ ତେଜପତ୍ର ଗୁଟେ ବି ପକେଇଦେବେ। ତାପରେ ଅଦା ରସୁଣ ପେଷ୍ଟ, ତାପରେ ଏଥିରେ ପଡ଼ବା ଟିକେ ମାନେ ଭଲ୍ କରି ଭାଜି ହେଲା ପରେ, ତାପରେ ଜିରା ଧନିଆର ପେଷ୍ଟ। ଇଟା ବି ମାନେ ପେଷ୍ଟ ହେ, ଗୁଣ୍ଡ ନାଇଁ ଦେଇ ପେଷ୍ଟ ଦିଆହେଲା। ତାପରେ ତ ଦେଖିପାରୁଥିବେ, ପୁରା ଏକଦମ୍ ସରଞ୍ଜାମ ମାନେ ରଖା ହେଇଛେ ଆର୍ ଲାଲ୍ ଲାଲ୍ କରି ପୁରା ଭାଜି ଦିଆହେଲା। ଇନ ଟମାଟୋ ବି ଟିକେ କାଟଲାଟା ଦିଆହେଇଛେ, ହେଟା ନାଇଁ ଦେଖେଇନ। ଆଉ ଏଇଟା ଦେଖ, ରକ୍ତି ପୁଟାକେ ଦେଇ ଦିଆହେଲା, ଯେନ୍ଟା ସିଝା ହେଇଥିଲା, ବଏଲ୍ କରା ହେଇଥିଲା। ନୁନ୍ ହଲ୍ଦି ଦେଇକରି ମସ୍ତ ପୁରା ଘାଟିଂ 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 ମସ୍ତ କରି ପୁରା ଘଣ୍ଟା ହେଲା ତାର୍ ମାନେ। ତାପରେ ନୁନ୍ ହଲ୍ଦି ଦେବେ, ଯେନ୍ଟା ଲାଗବାର୍ କଥା ଦେବେ ମସଲାରେ। ମାଲ୍ ମସଲା ତ ଦିଆ ହେଇ ସାରଲୁ ନା, ହେଲା। ତାପରେ ଇନ ପକ୍କା ହେବ ତମର, ଦେଖ, ଟିକେ କଷି ହେଲା ପରେ ଦିଆ ହଉଛି, ଦେଖ, କଲଜା ଆଉ ଯେନ୍ ଥିଲା ଚର୍ବି, ବହୁତ ହି ବେଷ୍ଟ ଲାଗ୍ସି। ଇଟା ତ ଦେଖ, ଚମ୍ପାରନ୍ ମିଟ୍ ଲାଗି ରେଡ଼ି କରାହେଇଛେ। ତାପରେ ହେଟା ମଟନ୍ ଲାଗି ରେଡ଼ି କରାହେଇଛେ। ଆକ୍ଚୁଆଲି ଆମେ ଗୁଟେ ଥିରେ ହିଁ ମସଲା ସବୁକେ ଭାଜି ଦେଇକରି ଅଲଗେ ଅଲଗେ ସେପାରେଟ୍ ରଖିଦେଲୁ ଗୁଟେ ଥିରେ। ସେଇଟା ହିଁ ରକ୍ତି ଭଜା ହେଲା, ସେଇଟା ହିଁ ମାନେ ମଟନ୍ କଷା ହେଲା। ଗୁଟେରେ ପହଲା ମସ୍ତ ଭାଜିଦେଲୁ, ଟିକେ ଉଲଚି ଦେଲୁ ଫେର୍। ଆଉ ଏଇଟା ରକ୍ତି ଲାଗି କରିଦିଆ ହଉଛେ। ସେହି ମସଲାରେ ହିଁ ଏକା ଆଉ ମଟନ୍ ବି କଷା ହେବା, ହେଥିଲାଗି ସେମ୍ ସେମ୍ ରିପିଟେଡ୍ ଆଇଟମ୍ ନି ଦେଖେଇନ। ଦେଖ, ଓ ଭାରି ବଢ଼ିଆ ଟେଷ୍ଟ, ଏକ୍ସିଲେଣ୍ଟ, ସୁଆଦ ହି ସୁଆଦ। ବରଷକେ ଥରେ ଏଇଟା, ଆଉ କେନ୍ ନ ହେବା ଯେ। ଦେଖୁଁ, ଫେର୍ ଯଦି ହେବା ବେଲେ ଫେର୍ ଦେଖାମି। ଏଟା ରେଡ଼ି ହେଇଗଲାନ। ଏଟା ଦେଖ, ଯେନ୍ ମସଲା ଉଲଚା ହେଇଛେ ନା, ହେଟା ମଟନ୍ ଲାଗି। ଆଉ ଚମ୍ପାରନ୍ ମିଟ୍ ଲାଗି ତ ସବୁ ଅଲରେଡ଼ି ସାନି କରି ରଖା ହେଇଛେ ନ, ତାର୍ ବି ତ ସେପାରେଟ୍ ଭିଡ଼ିଓ ମୁଇଁ ବନେଇଛେ ଏକା। ମୁଇଁ ଏଟା ଗୁଟେ ଗିନା ବାହାର କରି ଆନଲି ପହେଲା ନୁ। ଆର୍ ଆଙ୍ଗେ ଆମର୍ ଏଇଟା ଦେଖ, ଲଗେ ଲୁଗା ଦଉଛନ୍, ମୁଇଁ ଇଆଡ଼େ ଯେ ଗୁଟେ ଚଖନି ଘିଚି ସାରଲି ନ। ସେଇ ମସଲା ଯେନ୍ ରଖା ହେଇଥିଲା ଉଲଚି କରି, ସେଥିରେ ଏକା ମଟନ୍ ଆଉ ଆଲୁକେ ଦେଖ କଷି ଦିଆ ହଉଛେ। ଢାପି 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 କଷିଦେବେ ନା। ଇଆଡ଼େ ଦେଖ, ତତଲା ପାନି ବି ଗରମ କରିଦିଆ ହେଇଛେ, ସେଥିରେ ମସ୍ତ ଡାଲି ଦେମୁ ଆର୍ ଢାପି ଦେମୁ, ଆର୍ ତାପରେ ଆମେ ଆମରଟା ଖେଇ ବସ୍ମୁ। ଇଟା ବି ଦେଖ, ରେଡ଼ି କରିଦିଆ ହେଲା। ଇଟା ଯେନ୍ ଚମ୍ପାରନ୍ ମିଟ୍ଟା ପ୍ରୋସେସଟା ମୁଇଁ ଗୁଟେ ତାର୍ ଆଗ ନେକ୍ସଟ ଭିଡ଼ିଓରେ ବନେଇ କରି ରଖିଛେଁ, ଦେଖିବେ ହେଟା ଦେଲିନ। ସେଇ ମାଟି ହାଣ୍ଡିରେ ଟିକେ ତେଲ୍ ସବୁଆଡ଼େ ଫେଲେଇ ଦେଇକରି ଇଟାକେ ବସେଇଦେମୁ 2-3 ଘଣ୍ଟା ତକ୍। ହେନ୍ତା ହିଁ ମିଟ୍ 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 ଅଙ୍ଗ୍ରାରେ ବସିଥିବା, ମସ୍ତ ଡବକୁଥିବା। ଆଉ ଇଟା ତ ବେଷ୍ଟ ଲାଗ୍ସି ଚମ୍ପାରନ୍ ମିଟ୍ଟା। ଦେଖ, ଏଇଟା ବସୁଛେ ଦେଖ। ସବୁ ରାନ୍ଧି ରୁନ୍ଧା ସାରିଲା ପରେ ଲାଷ୍ଟକେ ଏଇଟାକେ ବସେଇ ଦେଇଥିନୁ। ପୁରା 3, 3:30, 4 ବାଜି ଯାଇଛେ ଏଇଟା ହେବାର୍ ଲାଗି। ଏଇଟା ତ ରାତି ନାଇଁ ଏକା ଖେଲେ ବି ଚଲବା, ହେନ୍ତା ଟାଇପ୍ର ତାର୍ ମାନେ ହେଇଗଲା। ଅଧା ଟିକେ ଆଦେ ଟେଷ୍ଟ କଲୁ ନା, ତାପରେ ହେନ୍ତା ହିଁ ଥିଲା। ଏ ଦେଖ, ମଟନ୍ ରେଡ଼ି ହେଇଗଲା। ଏନ୍ତା ଟିକେ ନ ଦିଶୁଛେ, ବାକି ଏଇଟା ବେଶୀ ଅଛି, ଏତେ ଟିକେ ନା। ମଟନ୍‌କେ ଦେଖିକରି ଏକା ଜାଣି ପାରୁଥିବେ କେତେ ସ୍ୱାଦ୍ ଲାଗିଥିବା। ଆଉ ବଢ଼ିଆ ଲାଗଲା। ଆପଣମାନେ ବି ଏନ୍ତା ପ୍ରୋସେସ୍‌ରେ ବନଉନ୍, ଖାଉନ୍, ଏନ୍ଜୟ କରୁନ୍। ଆଉ ଲାଷ୍ଟକେ ତାର୍ ଲୁକ୍ ଟିକେ ଦେଖିଦଉନ୍। ଉତରାଲା ପରେ ବି ଦେଖ କେନ୍ତା ଡୁବୁକ୍ ଡୁବୁକ୍ ଡବକୁଛେ ଯେ ମସ୍ତ। ଆଉ ଏଇଟା ଥିଲା ଆମର୍ ଛାଡ଼ଖେଇର ପୁରା ଫୁଲ୍ ଭିଡ଼ିଓ। ଯଦି ଭଲ୍ ଲାଗୁଛେ ବେଲେ ଆପଣମାନେ ଲାଇକ୍ କରିପାରବେ, ଆଉ କମେଣ୍ଟ କରିପାରବେ, ଫଲୋ କରିପାରବେ, ଆର୍ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। Thank you, ଧନ୍ୟବାଦ ଆପଣମାନଙ୍କୁ, ବହୁତ ବହୁତ ଧନ୍ୟବାଦ ଏତେ ସାରା ପ୍ୟାର ସପୋର୍ଟ ଦେବାର୍ ଲାଗି। ଦେଖ, ତାର୍ ଲୁକ୍ ଦେଖ, ପୁରା ଏକଦମ୍ ପିଆଜ ମାନେ ପୁରା ମେଲ୍ଟ ହେଇଯାଇଛେ ନା, ମସ୍ତ ଦିଶୁଛେ ପୁରା ଗ୍ରେଭି ହେଇକରି। Thank you.